ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। Welcome to my channel Tulsa Sambalpuri vlog. ତ ସଭେ କେନ୍ତା ଅଛନ୍ ଫ୍ରେଣ୍ଡସ୍? ଆଶା କରୁଛେଁ ସମସ୍ତେ ଭଲସେ ଥିବେ। ଆଉ ଇଟା ଆମେ ଆସୁଛୁଁ ଫ୍ରେଣ୍ଡସ୍ ଘରକେ, ଆଉ ପଲେଇ ଆସିଲୁନ। ଇଟା ଦେଖୁନ୍ ଆମର୍ ଗାଁର ବାଟକେ। ଆଉ ଇଟା ଦେଖୁନ୍, ଇଆଡ଼େ ଟିକେ ଆମର୍ ହାଲତ, ସମସ୍ତଙ୍କର ମୁହେଁ ଆଏଜ୍ ଯେ ଟିକେ ହସି ଅଛେ, ଘରକେ ଫିରୁଛୁଁ। ଆଉ ମୋର୍ ହାଲତ ଦେଖୁନ୍, ବାପରେ, ପୁରା ଖରାପ ହେଇଯାଇଛେ। ଆଉ ମୁଇଁ ଭାବି ନି ଥାଇ ଲାଇଫ୍ରେ ଯେ ମୋର୍ CS ହେବା ବୋଲିକିରି। ନର୍ମାଲର ଲାଗି ବହୁତ ଚେଷ୍ଟା କରିଥିଲୁ, ବାକି ନି ହେଲା। ଯେନ୍ଟା ହେବାର୍ ଥିସି ହେସି, ନିଜର୍ ମନେ ଆଉ କେହନି ଜିନିଷ୍ ହଉଛେ କେଁ। ତ ଛାଡ଼ୁନ୍ ସେ କଥା। ତ ଇଟା ପଲେଇ ଆସିଲୁ ନ ଘରକେ ଦେଖୁନ୍। ଆଉ ଇଟା ଆମର୍ ୱେଲକମ୍ର ଲାଗି ମୋର୍ ବୁହେନ୍, ମୋର୍ ସୁରମା ଘରର୍ ଆଉ ମୋର୍ ବଡ଼ ବୋହୂ କରି ଇଟା ପୁରା ସଜାସୁଜି ସବୁ କରିଛନ୍, ଦେଖି ପାରୁଥିବେ ଆପଣମାନେ, ଦେଖାମି ଆଗକେ। ତ ଦାଦା ବୋହୂ ବଡ଼ଟା ବି ଥିଲେ ଆମର୍ ସାଙ୍ଗେ, ବାକି ଆମର୍ ୱେଲକମ୍ର ଲାଗି ଗୁଟେ ଦିନ ଆଗରୁ ପଲେଇ ଆସିଥିଲେ। ଆଉ ଯେନ୍ତା ଇଟା ଘରକେ ଆସ୍ଲୁ କିନି, ପୁରା ମତେ ଏନ୍ତା ଜୋର୍ କାନ୍ଦି ଲାଗୁଥିଲା କିନି, ପୁରା ରଡ଼ି ରଡ଼ି କାନ୍ଦବାକେ ଲାଗୁଥିଲା। ମା'କେ ସୁର୍ ଲାଗି ଯାଉଥିଲା। ଯେନ୍ ଦିନ୍କେ ଦେଖ୍ମି ବୋଲିକିରି ସେ ଏତ୍କି ଦିନୁ ପୁରା ଟାକିଥିଲା, 3 ବରଷ୍ଟେ, 2 ବରଷ ବାଦ୍ ମୁଇଁ କନସିଭ୍ କରିଛେଁ କିନି। ବେଲେ ଆଏଜ୍ ଭେଲ୍ କାଏଲ୍ ଭେଲ୍ ସେ ଗୁଡ୍ ନ୍ୟୁଜ୍ ମିଲବା ବୋଲି ମୋର୍ ମା ସେ କଥା କହି କହି ପୁରା, ଆଉ ମାତ୍ର 3 ମାସ୍ ଥିଲା। ଦେଖୁନ୍, ସତ୍ କଥା ଏ, ମନୁଷ୍ ଜୀବନ୍ର କିଛି ଭରସା ନିନ। ମାତ୍ର 2 ମାସ୍ର ଲାଗି ମୋର୍ ମା ଦେଖି ନାଇଁ ପାରଲା ମୋର୍ ଛୁଆକେ। ମୋର୍ ଛୁଆ ଗୁଟେ ଦେଖ୍ମି ଦେଖ୍ମି ବୋଲି କହି କହି ଯେଭେ ଆଏଲେ କିନି, ପୁରା ତାର୍ ମୁହୁଁ ନାଇଁ ଥକୁଥାଇ। ଲେକିନ୍ ଯେତେବେଲେ ସେ ଖୁସିର୍ ଦିନ୍ ଆଏଲା, ମୋର୍ ମା ନାଇଁ ରହେଲା ଦେଖୁନ୍। ତ ମତେ ପୁରା ରଡ଼ି ରଡ଼ି କାନ୍ଦବାକେ ଲାଗୁଥିଲା ଜୀବନ ଭର୍। ଇଟା ଗୁଟେ ମତେ ପୁରା ବାଧି ଯାଉଛେ ଯେ ଯେନ୍ ଜିନିଷ୍କେ ମୋର୍ ମା ଟାକିଥିଲା, ଯେନ୍ ଦିନ୍କେ, ସେଟା ମୋର୍ ମା ଦେଖି ନାଇଁ ପାରଲା। ତ ଛାଡ଼ୁନ୍, କାଁ କର୍ମା, ହେନ୍ତା ହେସି। ତ ଇଟା ଦେଖୁନ୍, ଆମେ ଆସୁଛୁଁ ଘର୍ ଭିତରକେ। ୱେଲକମ୍ ଏଞ୍ଜେଲ ଲେଖା ହେଇଛେ ହେନେ, ତ ଆପଣମାନେ ଜାନି ପାରୁଥିବେ ନା। ତ ଦେଖୁନ୍, ଇଟା ତାର୍ ବଡ଼ ମାଇ ଗୋଡ଼ ଧୁଇକରି ୱେଲକମ୍ କରୁଛନ୍, ଗୁରସ୍ ଥି ଗୋଡ଼ ଧୋଉଛନ୍। ଆମର୍ ଇନ ତ ଏନ୍ତା ହେସି, ଆପଣମାନକର୍ ଆଡ଼େ କେନ୍ତା ହେସି ଯେ ମତେ କମେଣ୍ଟ କରିକରି ବତାବେ। ନୂଆ ମେହମାନ ଆଏଲେ ଆମର୍ ଇନ ଗୁରସ୍ ଥି ଗୋଡ଼ ଧୁଇକରି ଘରକେ ଆନସନ୍। ଆଉ ଛୁଆକେ ବୋଲି ନେଇ, ମା ବାପା ଦୁହିଟାକେ, ଛୁଆର୍ ମା ବାପାକେ। ତ ହେଆଡ଼େ ମୋର୍ ବି ଗୋଡ଼ ଧୋଉଛନ୍। ଆଉ ଏଇଟା ସବୁ ବେଲୁନ୍ ଫେଲୁନ୍, ଫୁଲ୍ ସବୁ ସଜେଇଥିଲେ। ଛୁଆମାନେ ଇଆଡ଼େ ସିଆଡ଼େ ହେଇକରି ଟିକେ ବିଖରେଇ ଦେଲେନ, ଫୁକା ଫୁକି ଫଟେଇ ଦେଲେନ ଅଧା। ବାକି ଦେଖୁନ୍, କେତେ ବଢ଼ିଆ ସଜେଇଛନ୍ ନିନି ଆଉ ବୋହୂ କରି। ଆମର୍ ଶୁଇବାର୍ ଖଟ୍ କେ ବି, ବେଡ୍ କେ ବି ଇଟା ସଜେଇ ସୁଜା ଦେଇଛନ୍। ବେଲେ ଆନିକରି ସୁରମା ଏଟା ଟିକେ ଇନ ଶୁଏଇ ଦେଲେ। ମୁଇଁ ତ ଭାବିଥିଲି ଯେତ୍କି ବି ଦରଦ୍ ହଉ କି ନି ଯେନ୍ତା ଲାଗୁ ମତେ, ଯେତେବେଲେ CS କରାହେଲା, ପୁରା ମତେ ଏନ୍ତା ଲାଗୁଥିଲା, BP ବି ଲୋ ଥିଲା କିନି, ବେଲେ ମୁଇଁ ଆଉ ଘରକେ ଫିରମି କିନି, ମୁଇଁ ଘରର୍ ଲୋକ୍କେ ସମସ୍ତଙ୍କେ ଦେଖି ପାରମି କିନି, ବାକି ମତେ ଘାଏକର୍ ଲାଗି ହେନ୍ତା ଲାଗୁଥିଲା ପୁରା। ସେଟା କାଣା କହେମି, ସେ ଟାଇମ୍ରେ ଯେନ୍ତା ଲାଗି ଯାଉଥିଲା ଯେ। ବାକି ସତ୍ କଥା ଏ, ଛୁଆକେ ଦେଖଲେ ସବୁ ଦୁଃଖ୍ ଭୁଲି ହେଇଯାଏସି ବୋଲସନ୍ ଯେ, ହେଟା ସତ୍ ଏ। ମୁଇଁ ବି ଯେତେବେଲେ ମୋର୍ ଛୁଆକେ ଦେଖଲି, ମୁଇଁ ସବୁ ଦୁଃଖ୍ ଭୁଲି ଗଲି। ଆଉ ଏଇଟା ଦେଖୁନ୍, ସାନ୍ ବୋହୂ ଗୋଡ଼ ଧୁଇ ଦେଲେ ମୋର୍। କହେସନ୍ କିନି, ଜନମଟା କି ମରଣଟେ ବୋଲସନ୍, ନୂଆ ଜୀବନ ପାଏସନ୍ ଆଉ ଥରେ ମା ମାନେ, ଯେ ମା ହେଲେ। ଏଟା ସତ୍ କଥା ଏନ। ସତ୍ କଥା ରେ ବୁଆ, ମୁଇଁ ଜାନଲି ନୂଆ ଜୀବନ ପାଇବାରଟା। ଆଉ ଏଇଟା ମୋର୍ ବାପା ଧରିଥିଲେ, ଗୋଡ଼ ଧୁଇଲେ ସମସ୍ତେ, ଏଇଟା ଗୋଡ଼ ମାନେ ଧୁଇ ଦଉଛନ୍। ଆଉ ଏଇଟା ଦେଖୁନ୍, ତାର୍ ବାପା ଏଟା ଖୁଲୁନ୍ ଖୁଲୁନ୍ ଏଇଟାକେ ଏନ୍ତା କିନ୍ଦ୍ରେ ହେଇଗଲା ବେଲେ ହେଟା ହେନ ହିଁ ସବୁ ମାରି ହେଇଗଲା। ନିନିର୍ ଦିହେଁ ଧୁଆଁ ସବକିରର୍ ଦିହେଁ ଏଇଟା ପଡ଼ିଗଲା। ନିନିର୍ ଦିହେଁ କେତେ ଲଟକିଛେ ଦେଖୁନ୍। ଆଉ କହୁନ୍ କହୁନ୍ ଭିଡିଓରେ ମୁଇଁ କହିଦେଲି ନା। ହଁ ଫ୍ରେଣ୍ଡସ୍, ନିନିଟେ ହେଇଛେ ଆମର୍ ଘରକେ, କ୍ୟୁଟ୍ ଏଞ୍ଜେଲଟେ ଆସିଛେ। ଆପଣମାନେ ସମସ୍ତେ ବହୁତ ଆଶୀର୍ବାଦ କରବେ, ଯିଏ ବି ଦେଖୁଛନ୍। ତ ଏଇଟା ମୋର୍ ବାପା ଗୋଡ଼ ଧୁଇଦେଲେ, ତାରପରେ ତାର୍ ମାଇଁ, ତାରପରେ ତାର୍ ମାମୁଁ, ସମସ୍ତେ ଗୁଟେ ଗୁଟେ କରି ଏଇଟା ଗୋଡ଼ ଧୁଉଛନ୍। ତାରପରେ ମୁଇଁ ବି ଏଇଟା ଟିକେ ଗୁରସ୍ ଥି ଗୋଡ଼ ଧୁଇ ଦଉଛେଁ। ମା ତ ନି ରହେଲା, କାଁ କର୍ମା, ତାର୍ ବଦଲା ମୋର୍ ମା ଏଇଟା ଆସିଛେ ମୋର୍ ଘରକେ। ମୋର୍ ମାକେ ମୁଇଁ ବେଲେ ୱାପସ୍ ଫେରି ପାଇଛେଁ, ଝିଅଟେ ହେଇଛେ, ବହୁତ କ୍ୟୁଟ୍। ଏଇଟା ତାର୍ ମାଇଁ ମାନେ ଗୋଡ଼ ଧୁଇଛନ୍, ଦେଖି ପାରୁଥିବେ ଆପଣମାନେ, ଦେଖୁନ୍। ଆଉ ଇହାଦେ ଦେଖମା ଏଇଟା ନିନିର ଫେସ୍। ଏଇଟା ତାର୍ ବାପା ଗୋଡ଼ ଧୁଇ ଦଉଛନ୍। ଆମରଟା ଏନ୍ତା କରସନ୍, ଆମର୍ ଆଡ଼େ ତ ଏନ୍ତା କରସନ୍, ସମସ୍ତେ ଗୋଡ଼ ମାନେ ଧୁଇ ଦେସନ୍ ଆଉ କହେସନ୍ କି କେଁ ମୋ ସାନ୍ ଯେ ଜୁହାର କରୁଛୁଁ ବୋଲସନ୍, ସମସ୍ତେ ଜୁହାର ମାନେ କରସନ୍। ଆଉ ଯେତେ ବି ଖରା ହଉଛେ ନି, ପୁରା ନ୍ୟୁ ବର୍ନ ବେବି ମାନେ ପୁରା ଦେଖୁନ୍, ପୁରା ଲାଲ୍ ହେଇଯାଏସନ୍, ପୁରା ଲାଲ୍ ହେଇଯାଇଥିଲା। ଆଉ ତାର୍ ଦେହରେ କିନି 4 ଦିନ 5 ଦିନ ତକ୍ ଗଧା ଗୁଧି ତ ନାଇଁ କରାଯାଏ ନଥିଲୁ, ତ ବିଲକୁଲ ଗଧେଇ ନି କି କିଛି ନାଇଁ ବେଲେ ଲାଲ୍ ଲାଲ୍ ଦାନା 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 ବାଗିର୍ ବି ହେଇଯାଇଥିଲା ତାର୍ ସ୍କିନ୍ରେ, ଗରମର ଲାଗି, ଖରାର ଲାଗି। ଆଉ ହେତ୍କି ଦିନ ମା ପେଟେ ଥିସନ୍, ଯେହେତୁ ପାଏନ୍ ଭିତରେ ଥିସନ୍, ତ ବାହାରଲେ, ବାହାରର ସ୍କିନ୍, ସରି, ବାହାରର ଟେମ୍ପରେଚରରେ ଛୁଆମାନେ ହେନ୍ତା ହେଇଯାଏସନ୍ ବୋଲସନ୍। ତ ଏଇଟା ତାର୍ ମାଇଁ ଫେସ୍ ଦେଖେଇଦେଲେ ଦେଖୁନ୍, ଆମର୍ କ୍ୟୁଟ୍ ନିନିର। ତ ଏଇ ପୁରା ବାଟେ ଆଏଲା ବେଲେ କିନି ବିଲକୁଲ ଆଉ କିଛି ବେଲେ ନାଇଁ ପିଇ ଗୁରସ୍ ଗୁରସା। ତ ଏଇଟା ବହୁତ ବିଷୟ ହଉଥିଲାନ। ଆଉ CS ହେଲେ ତ ଫାଷ୍ଟରୁ ମାର୍ ଗୁରସ୍ ନାଇଁ ହୁଏ, ଖାନା ବାନା କିଛି ନାଇଁ ଖାଇଥାନ୍। ଆଉ ପାଏନ୍ ବି ବହୁତ କମ୍ ପିଇଥିସନ୍, ହେଥିର୍ ଲାଗି ନିନିକେ ଆମେ ଏଇଟା ଡକ୍ଟର କହେଲା, ଗୁରସ୍ ହେବାର୍ ତକ୍ 2-3 ଦିନ ତକ୍ ଏନ୍ତା ଫର୍ମେଣ୍ଟେଡ୍ ମିଲ୍କ ବେଲେ ଏନ୍ତା ଡବା ଗୁରସ୍ ପିଇ ପାରୁଛ ବଏଲା। ତ ଏଇଟା ଥିଲା ଫ୍ରେଣ୍ଡସ୍ ଭିଡ଼ିଓ, ଆଜିର୍ ବ୍ଲଗ୍। ମତେ ହେଇଛେ ନିନି, ଆଉ ଦେଖୁନ୍ କେତେ କ୍ୟୁଟ୍ ସା ମୋର୍ ମା ଆସିଛେ ଏଇଟା। ଆପଣମାନେ ସମସ୍ତେ ଆଶୀର୍ବାଦ କରବେ। ତ ଭିଡ଼ିଓଟା ଭଲ୍ ଲାଗଲା ବ୍ଲଗ୍ ବେଲେ ପ୍ଲିଜ୍ ଚ୍ୟାନେଲ୍କେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍। ନେକ୍ସଟ କଥା ହେମା ଆଉ ଗୁଟେ ଭିଡ଼ିଓରେ। ବାଏ।